ମନ୍ତ୍ରୀ ଦେବେ। ନାଇଁ, ନାଇଁ, ରେନ୍ଦା ମନ୍ତ୍ରୀକେ ନିହାତି ଆଗେ ଦେବାକେ ପଡବା। ରେନ୍ଦା ମନ୍ତ୍ରୀ ଆର୍ କାଣା କହେବା? ଯେତେ ଗଛ ଖୁଟ ହେଲେ ତ ସବୁ ରୁଣ୍ଡି କରି ରେନ୍ଦା ମାରବା। ବାଙ୍ଟା ଗଛ ହଉ କି ସିଧା ଗଛ ହଉ, ଯେନ୍ତା କରି ବି ସଲପି ଦେଲେ ଛିଡ଼ଲା। କାଁ କରବା? କାର କାର ଘରେ ଦୁଆର ବନ୍ଧ ବନାଇବାର ଅଛେ ହେଲେ ଆନ। ଦେଖ। ଦାବା ବନାଇବାର ଅଛେ ହେଲେ ଆନ। ସେ କାମର ଲାଗି ମୁଇଁ ମନ୍ତ୍ରୀ ଆସିଛେ। ମୁଇଁ 4 ବଜେ ଉଠସି, ହେନ୍ତା କାମ କରସି। ବୁଝଲେ? ମା ମାନେ, ଆପଣ ମାନେ ଭାବୁଥିବେ, ଏମାନେ ଉଲଟି ଆଇଛନ୍ ବୋଲି। ଆମେ ଉଲଟବା ଲୋକ ନାଇଁ କେନ। ଆମେ ଭୟବା ଲୋକ। ଏଟା ମନେ ରଖିଥିବ ମା ମାନେ। କୋଟି କୋଟି ନମସ୍କାର କରୁଛେ। ଏ ଇଲେକସନରେ ଆମକେ ଠିଆ କରବେ, ପୁରା ଆମେ ଇଲେକ୍ଟ୍ରିକ ଖମ୍ବା ପରେ ହେଇଯିବୁ। ତାପରେ ତୁମର କାମ ପୁରା ଯେତେ ଲମ୍ବାଟା ପୁଣି ତଲି ତଲି କରି ଦେଇଦେବୁ ତୁମକେ। ବୋଲେ ଖୁସି ଅଛୁ ନାଇଁ ତଲି ହେବାର। ମୋର୍ କାମ ଏଥର ଇଲେକସନ ଜିତଲି ବୋଲେ କାହାକେ ପଇସା ନାଇଁ ନେ, ଖାଲି ଫ୍ରିରେ ଦାବା ଟାଟି, ଦୁଆର ବନ୍ଧ, ଏ ପଲଙ୍କ, ସୋଫା ସବୁ କରିଦେବି। ମୋରଟା ତ ଜାନିଛ, ଫସି ପାତି ହେଲେ ସବକେ ଫେରି ଦେଇ ଦେସି। ମୋର୍ ଭୋଟ ଦରକାର, ମତେ ସାମାନ ଦରକାର ନାଇଁ ଭାଇ ମାନେ, ବୁଝି ପାରଲେ ତ? ଆମର ଭାଷା କ୍ଲିୟର ବୁଝି ପାରୁଛ ତ? ମୁଇଁ ସେ हम लोग बोलता है, तुम माँ बहन के कहता है कि पुरुष ପିଲା के कहता है। वो उधर से वो जितनी सामग्री हमें आनता है, हमके वोट चाहिए, बाकी सामान चाहिए नहीं। ମିନିଷ୍ଟର ଆଜ୍ଞା, ଆପଣଙ୍କର ଯେନ୍ ହେଲିକପ୍ଟର ବନେଇଛନ୍, ହେଟା ଏଟା କେନ୍ତା ହିସାବରେ ଆପଣ ବନାଇଲେ କି ଆପଣକେ କେନ୍ନୁ ମିଲଲା କି କାଣା ହିସାବରେ ଏଟା? ଏ ହେଲିକପ୍ଟର କାଁଟା କି ଆମର ବାପାର ବାପାର ଠାରୁ ତାର ବାପା ବାକିଆ ଆନିଥିଲେ। ସେଟା ଆସ୍ତେ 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 ପୁରା ଭଲ୍ ହେଇକି ଆସିଗଲା। ମୋର ଅମଳରେ ଭଲ୍ ଚାଲୁଛେ ଏବେ। ଏବେ ସୁସ୍ଥ ଅଛେ। ହଁ, ସୁସ୍ଥ ଅଛେ। ଠିକ୍ ରହିଛେ। ଏ ଦେଶର ଖାଦି ଖାଇବାର ନାଇଁ ବୋଲି ଆମକେ ଭାବ ନାଇଁ। ଆମେ ମାଗିଆ ହେଲେ ପୁଣି ଚଲୁଛେ, ବୁଝଲେ କି ନାଇଁ? ଆମେ ପବ୍ଲିକର ଖାଦ୍ୟ ଖାଇବା ଲୋକ। तुम लोग समझा नहीं है, मांडिया समझा है, जाऊ है। ପ୍ରେସ ଖୋଲିଦେବାର ଲାଗି ଆମେ ଭାବୁଛୁ ତାର ଲୋଡ ହେଇ ନାଇଁ ପାରବାର, ତାର ସେଟିଂ ନାଇଁ ହେଇ ପାରବାର, ହେଥିର ଲାଗି ଆମେ କମଜୋରି କରି ଦେଇଛୁ। ସେଟା ଆଗେ ଚାଲୁ, ତ ଟାଉନ ଲୋକମାନେ ଆମକେ ଗଦ ଗାଏ ତାକରଟା ହେଇଯାଉ, ଆମରଟା ଖଣ୍ଡ ପାତଲିଆ ହେଉ। ମିନିଷ୍ଟର ଆଜ୍ଞା, ଆପଣଙ୍କର ଯେନ୍ ରାଇଟ ହ୍ୟାଣ୍ଡ ଅଛନ୍ ବଡିଗାର୍ଡ, ଆପଣକେ ଲାଜବା ଲାଗି ଆରାମ କରଲା ବୋଲେ ଠିଆ ହେଇଛନ୍, ଏଟା ଠିକ୍ ନାଇଁ। ଆରେ, ଏତ୍କି ନାଇଁ କହିଥିଲେ, ମୋର୍ ସାମ୍ନାକେ ଯେ ବଦମାଟି ଆଇବେ, ସେଟା ଡାଇରେକ୍ଟ ତାକେ ମାରବେ ନା। ଆର୍ ମୋର୍ ଘରେ ବଞ୍ଚୁଛେ ସେ, ଆମର୍ ଘରେ ଖାଇତା ହେ ତ ଲୋକ, ତ ସବୁ ଦୃଷ୍ଟି ଦେଖତା ହେ ନା। ଓ, ପାନି ଟାଙ୍କି ଟିକରା ବାଟେ ଦେଖତା ହେ, ଛନଲାକା, ଛନଲାକା ସୁଡେନ ବୁଡ଼ି ବାଟେ ଦେଖତା ହେ। ଖାଣ୍ଟି ଜବାବ, ମା ମାନେ କେନ୍ କେନ୍ ଉତ୍ତର ଦେବାର ଅଛେ, ଉତ୍ତର ବାର ତ ମୁଇଁ କାଲକେ ଉତରେ ନାଇଁ, ପରଦିନକେ ଉତରବି, ସବୁ ସମଝା ହେ। ଓ, କାର କାର ଦରଖାସ୍ତ ରହତା ହେ, ଦରଖାସ୍ତ ରହତା ହେ, ଲେଖତା ହେ। ଆର୍ ଯେତା ହମେ ସବ ବିଶ୍ରାମ କରତା ହେ। ଆମର୍ ଗାଁରେ ବହୁତ ଗୁଡ଼େ ସମସ୍ୟା ବି ଥିବା, କେ ଯଦି କାଏଁଟା କହୁଛନ୍ ବୋଲେ। ସମସ୍ୟା, ଅଭିଯୋଗ ଅଛି ବୋଲେ ଆସିକରି କହିପାରନ୍, ଡରୁଆ। କାର କାର ଅଭିଯୋଗ କାଣା କାଣା ଅଛେ, କାଣା ଭତ୍ତା। तुम लोग ଆମର ଖଣ୍ଡେ ଛାଡ଼ା ଉବା ହେ, ହେତା ହେ। तो तुम लोग क्या कहता है, ओ देश माँ बहन के, ओ छोट बाल बच्चा के, तो तुम लोग हिंदी हमर सब नहीं जानता है, तो वो हिंदी लोग क्लियर कह देता है तुम्हें, ठीक है? ଆମର ଯୁବ ସମାଜ ପାଇଁ ଆପଣ ଟିକେ କାଣା ଗୋଟେ ଉଦ୍ବୋଧନ ଦିଅନ୍। ଆଜ୍ଞା କହୁଛନ୍ କାଏଁ ବୋଲେ କି କାଁ କାଁ ଦୁଃଖ ସୁଖ ଅଛେ ବୋଲେ ଜଣାଇବା ପୁରୀ। କାହାକେ ଇନ୍ଦିରା ଆବାସ ଘର ନାଇଁ, ଆଜିକାଲି ସେ ପାଣି ପାଇପ୍ କାହାକେ ପାଣି ନାଇଁ ଖେଡ଼ବାର୍, ଏଟା ମାନେ ସବୁ ଜଣାଇଲେ ସେ ଆଜ୍ଞା କରିଦେବେ ପୁରୀ। ଶଙ୍କରକେ ଡାକବା କି ଆଜ୍ଞା? ମୋହନ ମାଝୀର ବୁଆ, ମୋହନ ମାଝୀର ବୁଆ। ଯେନ୍ ଯେନ୍ ପାଣି ବାଲା ପାଣି ଅସୁବିଧା କରବା, ତେଣେ ମନ୍ତ୍ରୀ ଘର ବେଶୀ ଅସୁବିଧା ହେଉଛେ ପାଣି। ବୁଝଲେ? ମୁଇଁ କାଏଁଟା କହିବି? ସେ କାଏଁଟା କହିବେ? ମୋହନ ବୁଆ ଶୁଣି। ହଏ। ପାଣି କାଟତେ ନାଇଁ ଆମର ଘର। ତମର ପରିଚୟ ଲଗେ ଥିବେ କି? ଦେଖ ଟିକେ, କାର କାର କିଛି। ତୁଇ ଭାଲୁ ବେଡ଼ା ରହିଲେ ଆର୍ ପାନି ମିଲ୍ ଦେଖି ହୋ। ଆପଣମାନେ ଏଟା ଆମର ନିର୍ବାଚନଟା, ମୋର୍ ନିର୍ବାଚନ କି ଗଜରା ମସ୍କାକର ନିର୍ବାଚନ? ଏଟା ହେଲା ତାକେ ଦେଖି କରି ଆସ୍ତେ ଆସ୍ତେ ଯେନ୍ଟା ବିଲୁକବା ଟିକେ ଜୁରି ଯାଇଥିବା ସେଟା ଆନତା ହେ, ଯୋଉଟା କଣ୍ଡି ରହତା ହେ ତୋଟା ଆଉ 5 କେ 8 ଦିନ ଛାଡ଼ା ଆନତା ହେ। ଆଜ୍ଞା, ଏଟା ଶୁଭ ବିବାହ କାର୍ଡ। ହଁ, ବୁତା ରେ, ତୁମ मैं नहीं जानता है। କାର କାର ଜିଗରି କି କାର କାର ସିଟ फाटता है, ତ ମୁଇଁ ଲେଖା ଜଣା ଦେତା ହେ ଉପର ମୁଡକେ। ତ ବଜାର ଗାଡ଼ି ଦେଖ, ଏଟା ଆଜିକାଲି।